ଆଜିର ବ୍ରେକଫାଷ୍ଟରେ ଦେଖ ହେଇଛେ ସୁଜି ଚକୁଳି, ମୁଇଁ ରୁଟି ପଟେଇଛେଁ, ଆଲୁ ଭର୍ତ୍ତା ଟିକେ ଆଉ ଚଟନି। ଚଲ ଖାଏମା। ହାଏ, ମୁଇଁ ଇଟା ଗାଧି ଗୁଧା କରି ଆସିକରି ନାସ୍ତା କରୁଛେଁ। ଆଜିର ଭିଡ଼ିଓ ଆକ୍ଚୁଆଲି 2 ଦିନର ଭିଡ଼ିଓ ଦେମି, କାରଣ କେନ୍ ଦିନଟା କା, ଶୁକ୍ରବାର ଆଉ ଶନିବାର, କାରଣ କି ଇଟା ଭିଡ଼ିଓ ପୁରା କରି ନି ହେବାର୍ ନ ଆକ୍ଚୁଆଲି। ଆଉ ଦେଖ, 2 ଦିନ ଦେଖ। ମୁଇଁ ଆଜି ଦେଖ ପଖାଳ ଭାତ, ଖରା ମାସ ତ ପଖାଳ ଭାତ, ଆଲୁ ପୋଟଲ ଭଜା ହେଇଛେ। ଛୁଆମାନଙ୍କର ଆଲୁ ଭର୍ତ୍ତା ଥିଲା ପକେଇଛେ, ଦହି ବାଇଗଣ କରିଛେ, ଏଇଟା ଗୋଟେ ମିକ୍ସ ତରକାରୀ, କୋବି ଝୁଲ କୋବି। ଆଉ ଖାଇ ଖୁଆ ସାରିଲା, ତାରପରେ ଲଗା ହେବା ମେହେନ୍ଦି। ମେହେନ୍ଦି ତ ପୁରା ଆଜି ଦିନ ସାରା ମେହେନ୍ଦି ଏକା ଲଗା ହେଇଛେ ନା, ଭାଉଜକେ ଲଗେଇଦେନି, ସେ ନାନୀ ଗୁଟେ ଲଗେଇଦେନି, ଆଉ ମୁଇଁ ପରେ ନିଜେ ପରେ ଲଗେଇଛେ। ମୁଇଁ ନାନୀକେ ଗୁଟେ ଲଗେଇ ଦେଇଥିନି ଗୁଟେ ହାତେ ଆଉ ଖାଇ ଯାଇଥିନି। ତାପରେ ଆଉ ଗୁଟେ ନାନୀ ଲଗେଇ ଦଉଛେ, ତାରପରେ ମୁଇଁ ଲଗେଇଛେ। ମୁଇଁ ତ ଗୁଟେ ହାତେ ଲଗେଇନି, ପୁରା ରାତି ଯାକ ଲଗେଇଛେ ମୁଇଁ ଗୁଟେ ହାତେ। ମୋର୍ ମେହେନ୍ଦି ଦେଖ, ଜଷ୍ଟ ଲଗେଇ ସାରିନି 5:30 କି। ମେହେନ୍ଦି ହେଲେ ଅଟକି ଅଟକି ମାଖିଛେଁ। ଛୁଆ ପିଲା ପର। ଆଉ ଏଇଟା ଦେଖ, ଆମର ଏ ଫଲସା ପତର ସବୁ ତୋଲା ହେଇଗଲାନ। ଆମର ଏଇଟା ହଉଛେ ଦୁବ, ଏହା ଯେତେବେଲେ ନି ତୁଲଲେ ଆର୍ କେତେବେଲେ ତୁଲବ? ତାରପରେ ଆଉ କାଣା କାଣା ଆନିଛେ ସେ ଦେଖେଇ ଦଉଛେ। ଆଉ ଏଇଟା ହଉଛେ ସାବିତ୍ରୀ ଦିନର ଭିଡ଼ିଓ, ଯେନ୍ଟା କି ମୁଇଁ ଗାଧି ଗୁଧା କରି ରେଡ଼ି ହେଇ ସାରିଲିନ ସକାଲୁ। ଆଉ ଗାଧଲେ ସିନା ସବୁ ସାମାନ ପତର ରେଡ଼ି କରବ। ଚୁଡ଼ି ଚୁଡ଼ା ସବୁ ପିନ୍ଧି ଦେଇଛେ। ଦେଖ, ମୋର ମେହେନ୍ଦି ମସ୍ତ କଲର୍ ଆସିଛେ ପୁରା। ଆଉ ଏଇଟା ଦେଖ, ଦନା ଦୁନି ସବୁ ଫଲସା ପତର ତୁନା ମାନେ ଟିପି ଦେଇଥିଲା ମା ନେକ୍ସଟ ଡେରେ। ଏଇଟା ସବୁ ମୁଇଁ ଦୀପ ଦୁପା ସବୁ ରେଡ଼ି କରି କରି ରଖିଛେଁ ପୂଜା କରି ଯିବାର୍ ଲାଗି। ଦୁବ ବି ଗନି ଗୁନା କରି, ଖାଲି ଆମର ଫଲମୂଲ କାଟି କରି ବଢ଼ାବାର୍ ଥିଲାନ। ମା ଗାଧି ଯାଇଛେ ଛୁଆମାନକେ ନେଇକରି, ତ ସେ ଭିତରେ ମୁଇଁ ଏଇଟା ସବୁ ଦୀପ ଦୁପା ରେଡ଼ି କରିଦେଇଥିସି ବୋଇଲି। ଆଉ ଏଇଟା ଗୋଟେ ଜିନିଷରେ ଯେନ୍ ଶୃଙ୍ଗାର ସାମାନ ସବୁ, ଆଉ ଚାଉଲ ଚୁଲା ବି ନି ଗନିଥାଇ, ଚାଉଲ ପରେ ଗନଲୁ ପୁରା। ଆଉ ଦନା ଦନିକେ ଦେଇକରି ମୁଇଁ କେନ୍ତା କରି ସାଇଜରେ ସବୁ ରଖିଦେଇଛେ। ଦେଖ, ଦୁଇ ଲୋକରଟା, ଦୁଇ ଜଣଙ୍କରଟା ବେଲେ 21, 21ଟା କେତେ ହେଲା? 42। ଏତେଟା ତାର୍ ମାନେ ଦନାରେ ବାନ୍ଧି ଦେଇକି ଯେନ୍ ଯେନ୍ ଫଲମୂଲ ସବୁ କାଟିକରି ଅଧା ରଖିଦେଇଥିନି। ଆଉ ମା ମାନେ ପଛେ ଭାଉଜ ଆସ୍ଲା କି ତାପରେ ସେମାନେ ଅଧା କାଟି କୁଟା ଦେଲେ। ଆଉ ଆମର ଇ ଛୁଆ ଗୁଟେ ପୂଜା ଭିତରେ କାଣା କରୁଥିଲା ହେଟା ଦେଖ। ଆଉ ଦେଖ, ସବୁ ଆମର ସେଟ୍ କରିକି ରଖା ହେଇଯାଇଛେ ଦୁଇଟା ଡାଲାରେ। ଯେହେତୁ ଫାର୍ଷ୍ଟ ଟାଇମ୍ ଆମର ଦୁଇ ଜଣଙ୍କର ବେଲେ ଟିକେ ଅଧିକା ହେଇଯାଉଛେ ଜିନିଷ୍ ବେଲେ, ଯେଇ ଦିନୁ ଚାରି ଜଣ ସମସ୍ତେ ପୁରା। ହାଏ, ଆମେ ହେଇଗଲୁନ ରେଡ଼ି। ଶାଢ଼ୀ ଦେଖ। ହେନା ଅଛନ୍, ଆସିଥିଲେ ଥିଲେ, ଆଇନ୍ଥିନୁ, ହେନା ଅଛନ୍, ପଲାବେ, ଯିବେ, ଯିବେ। ଗୁଟେ ମାମୁଁ ଘରକେ ଯାଇଥିଲା, ପଲା। ଯ, ଯ। ଆଉ ଏଇଟା ଆମର୍ ପୂଜାପୂଜି ଚାଲିସି ତୁଲସୀ ଚଉରାରେ, ଭଗବାନ ମାନଙ୍କୁ କାଣା ବୋଲସନ୍ ଯେ ସିନ୍ଦୁର କାଜଲ ସବୁ ଲଗାଲଗି ଚାଲିଛେ। ଆକ୍ଚୁଆଲି ଯେନ୍ ଗରମ ହଉଥିଲା, ତାପରେ ଯାର୍ ଘରକେ କରି ଆଏସୁଁ, ସବୁ ଟିକେ ଜାଗା ସର୍ଟ, ହେନ୍ତେ ହିଁ ଜଣକେ ଥୋଡ଼େ ନା ଆଉ ଜାଗା ହେବା କାଁ। ଫିର୍ ବି ସମସ୍ତେ ଗୁଟେ ଗୁଟେ କରି ଭଲସେ ପୂଜା କରି କରି, ବର୍ ପିପଲ ତ ଦୁଆରେ ନାଇଁନ, ଯେନ୍ ବାରିଆଡ଼େ ଅଛେ, ସେନ୍କେ ଗନୁ ପୂଜାପୂଜି କରି କରି। ବାକି ଭିଡ଼ିଓ ଗୁଡ଼ା ଟିକେ ନି ବନେଇନ, ବହୁତ ଗରମରେ ଭିଡ଼ିଓ ଆଉ କେତେବେଲେ ବନେଇ ପାରବ ପୁରା। ହାଏ, ପୂଜାପୂଜି କରି କରି ପଲେଇ ଆସ୍ଲୁ ନା। ଆମର୍ ସତ୍ୟବାନ ତ ନାଇଁନ, ଡ୍ୟୁଟିରେ। ଦେଖିକରି ଗୋଡ଼ ଗୋଡ଼ା ବି ଧୋଇ ସାରିଲେନି, ଆସ୍ଲେ ଗୋଡ଼ ଧୋଇମା କେବେ। ପାଣି ପିଇବୁ ଏଇଟା? ଆଉ ଏଇଟା ଦେଖ, ପୁରା 4 ବଜେ ଆଡ଼େ ଏତେ ଜୋରସୋର ବର୍ଷା ହେଲା, ପୁରାପୁରି ପାଗ୍ ଚେଞ୍ଜ, ଦିନ ସାରା ଖରା, ରାତିରେ ବର୍ଷା। ମୋର୍ ଭିଡ଼ିଓ କେନ୍ତା ଲାଗଲା ବତାବେ। Thank you so much for watching.